ଇହାଦେ ଯା ତ ଆସିଯିବାର କଥା। କିଏ ଫେର୍ ଆସିଗଲେ ନିର୍ଧୁମ୍ ପିଟବେ। ଲେକିନ୍ ବେଟା, ଇ ଟୁକେଲ୍ ମାନେ ବି ଜାନିଛ ଆଜ୍ଞା, ଆକ୍ଚୁଆଲି ମାନେ ଡାକସନ୍ 7 ବଜେ, ଲେକିନ୍ 7 ବଜେ କେବେ ବି ନାଇଁ ଆଏବ, ଡାଇରେକ୍ଟ 8 ବଜେ ହିଁ ଆଏବ। କାଁ କରି ବୋଲେ ହେତାକର୍ ମେକଅପ୍ ଘଣ୍ଟେ ଲାଗ୍ସି ନା। ତୋର୍ ବରେଇ ବାର ଦେଖୁଛେଁ ନ, ହାୟ। ଟାଇମ୍ କେତେ ହେଇଛେ? ହାଁ? ତମେ ଟାଇମ୍ ଦେଖି ଜାଣିନ, ପଢ଼ିନ। ଆରେ ମୋର୍ ମତଲବ୍, ତମେ ଏତ୍କି ଦେର୍ କେନ୍ତା କଲ? ଏତିକି ଡେରି ବେଲେ ମୁଁ ଘରେ ମିଛ କହିକି ଆସିବାକୁ ପଡିଲା। ବାପାଙ୍କୁ କେତେ ମିଛ କହିଛି ଜାଣିଛ ତ? ହଁ, ତୁମର ଖାଲି ବାପା ଅଛନ୍। ଆମେ ତ ହୀରାକୁଦ ଡ୍ୟାମ୍ର ଗେଟ୍ ନୁ ବାହାରି ଯିମିନି। ବୋଲେ ଆମର୍ ଘରକେ ଢୁକଲେ ମୋର୍ ବୁଆ ହୁଡ଼ୁଛେ, ଘରୁ ବାହାରଲେ ହୁଡ଼ୁଛେ। ଆର୍ ତମେ ଫେର୍ ତମର୍ ଲାଗି କେତେ ରିସ୍କ ନେଇ କରି ଯାଉଛେ, ଆଉ ତମେ ଫେର୍ ବାହାରବାର୍ ଲାଗି ଦେର୍ କରୁଛ। ଆଚ୍ଛା, ତମେ ମତେ ଏଠୁ ଝଗଡ଼ା ଲାଗିବାକୁ ଆସିଛ? ନାଇଁ ଗୋ, ଭୁଲ୍ ହେଇଗଲା, ମାଫ କରିଦିଅ। ସରି ଗୋ, ସରି। ଚାଲ, ଯିମା ଚାଲ। ନା, ନା, ମୁଁ ଯିବିନି। ଆରେ, ଏନ୍ତା ଟିକେ ଦି ରାଗବୁ ହେବା କାଁ? ଏ ଚାଲ ରେ ଯିମା। ମୁଁ ମନା କଲି ନା, ଯିବିନି କହିଲି ନା, ମୁଁ ଯିବିନି। ତମର୍ ଲାଗି ଗୁପଚୁପ୍ ଘିନିଦେମି, ତମର୍ ଲାଗି ପାୟଜଲ ଘିନିଦେମି, ତମର୍ ଲାଗି ନଖପାଲିସ୍ ଘିନିଦେମି, ତମର୍ ଲାଗି ଲିପଷ୍ଟିକ୍ ବି ଘିନିଦେମି। ଯେ କାଏଁ ରାଗୁଛ? ଚାଲ ଯିମା। ହଉ, ଠିକ୍ ଅଛି, ଚାଲ। ହଉ, ଠିକ୍ ଅଛି, ଚାଲ। देख, ऊपर से मार रहा है भाई, ऊपर से, ऊपर से मार रहा है रे। ए, ए, सुन, सुन। तो अबे, सुन वो, सुन। ଗଲେ ବୋ। ଗଲେ ବୋ, ଗଲେ। କିଏ ଗଲା? ଗଲେ ବୋ ହେଦି। ଗଲେ ଯେ କେ ଗଲା? ହେଦି ଗୁଟେ ଦଲ୍ ଗଲେ ନ ବୋ ଆମର୍ ପଡ଼ା ଦି। ତୁ ନାଇଁ ଦେଖବା। ଗୁଟେ ଦଲ୍ ଗଲେ ନ ଯେ ମୁଇଁ ବୁଝି ନାଇଁ ପାରବାର୍, ତୁଇ ଭଲ୍ କେ ଚାଲ୍, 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 ଯିମା, ଚାଲ୍। ଚାଲ୍। କାଣା ଚାଲ୍, ଚାଲ୍, କାଣା କହୁଛୁ ଯେ ତୁଇ? ଓ ହେଦି, ଏଲା ପିଲା ଯୁଡ଼େ ଯାଇଛନ୍, ଚାଲ୍, ଯିମା, ଚାଲ୍। ହେଁ? ନାଇଁ ବୁଝବାର୍ ହେତେ ବେଲୁ ତୁମେ କହୁଛନ୍ ଯେ। ଟୁକେଲ ପିଲାଟେ ଯାଇଛନ୍ କା? ଯାଉଁ ତ ଯାଉଁ। ଆଗରୁ କହ ତ କେନେ। ଭଙ୍ଗା ତ ଭଙ୍ଗା। ବାଡ଼ି, ବାଡ଼ି। ହାଁ? ଛପି ଛପି ଯେ ଆସୁଥିଲା। ତୁମେ କାଁ ଏନ୍ତା ଚୁପଚାପ ବସୁଛ? କିଛି କୁହ ନା। ମୁଁ କଣ କହିବି? ତମେ କହୁନ। ଆକ୍ଚୁଆଲି, ମୋର୍ କିଛି ପ୍ଲାନିଂ ଅଛେ, ଜାନିଛ? କଣ? ଯେତେବେଲେ ଆମେ ବିହା ହେଇଯିମା ନା, ସେତେବେଲେ ଆଉ ଏନ୍ତା ପାର୍କକେ ଆସବାର୍ ନାଇଁ ପଡ଼େ ଆମକେ। ଆମେ ଘରେ ନ ଗୁଟେ ଛୁଟିଆ ପାର୍କଟେ କର୍ମା। ତୁମର୍ ଲାଗି ମୁଇଁ ଗାଏଟେ ଆନିଦେମି, କୁକୁରଟେ ଆନିଦେମି, ତା ସାଙ୍ଗେ ଛେଲ୍ ଛୁଆଟେ ଆନିଦେମି, ଆର୍ ତୁମକୁ ପାର୍କକେ ଯିବାର୍ ନାଇଁ ପଡ଼େ। ଘରେ ଆମର ଛୁଟିଆ ପାର୍କଟେ ଥିବା। ଯେ ଶୁଣ ନା। ହଁ। ମତେ ନା ଗୋଟେ କୁକୁର ଛୁଆଟେ ଦରକାର। କୁକୁର ଛୁଆ? ମୁଇଁ ତ ଗୁଟେ କୁକୁର ଅଛେ, ଆର୍ କାଁ। ହଉ, ଠିକ୍ ଅଛେ, ଆନିଦେମି ହେଲା। ହଁ, ହଁ, ଠିକ୍ ଅଛେ। ଯେ ଶୁନ ତ, ତମକୁ ତ ଭୁକ୍ ଲାଗିଯାଇଥିବା, କିଛି ଖଅ, ଖଅ, କିଛି ଖଅ। କଣ ହେଲା? ଏଇଟା ଖାଇବ ବୋଲି ଭାବିଲ? ଏଇଟା ଅଛି, ଖାଉନ। ଖାଇମି ତ କାଁ କରମି? ଇମାନେ ସବୁ କାହିଁ ଆଇଲେ? କାଣା କରୁଛୁ ଇନେ? ବୁଲି ଯାଇଥିଲୁ ଦା। ବୁଲି ଯାଇଥିଲ? ହଁ, ଦାଦା। ହଁ। ପହେଲା କହ, ଏଇନା କାଣା କରୁଛ, ପହେଲା କହ। ବୁଲବାର୍ ଯାଇଥିଲୁ ଦା। କାଣା କରୁଛ ଏଇନ? ଏ ବୁଇ, ଏନକା, ଏନକା। ଏଇ, ଭିଡିଓ କର, ଭିଡିଓ କର, ଭିଡିଓ କର, ଭିଡିଓ କର ବେ, ଭିଡିଓ କର। ଦା, ଦା, ଭିଡିଓ ନାଇଁ କର ଦା। ଏଇ, ଚୁପ୍, ବସ୍, ବସ, ବସ, ତୁଇ ହିଟା ବସ ବେ। ବସ। ଦା, ଭିଡିଓ ନାଇଁ କର ଦା। ଏଇ, ବସ୍, ବସ୍ ର। ଏନକା। ମା ବୁଆ ଏଇଟା କରବା ଲାଗି ତୋତେ ପଠେଇଛ, ହେଁ? ଏଇ, କାଣା ବେ? କେନ୍ତା ଦେଖଲୁ ଆଉ ତୁଇ ଇଟାକେ ପସନ୍ଦ କଲୁ କହ ତ? ଇ ଶଲା ମାକଡ଼ ଲେଖେ ଦିଶୁଛେ ଆଉ ଇ ଶଲା। ହେଁ? ଏ ବେଟା ରେ। ଭୁଲ୍ ହେଇଗଲା ଦା, ଆଉ ନାଇଁ ଆସୁ ଦା। ଏ ରହ। ଭିଡିଓ ବନ୍ଦ କରି। କେ ଭିଡିଓ ବନ୍ଦ କର ତ। ଚଲ୍, ଚଲ୍। କେନ ଦା? ମୋବାଇଲ ଦେ। ଏ ଦେ ତ ମୋବାଇଲ ଦେ, ବା। ଦା, କାହାନ ଫୋନ କରବ? ମୋର ରିଚାର୍ଜ ସରି ଯାଇଛେ। ଫୋନ ଫାନ୍ ନାଇଁ ତ ମୋବାଇଲ ଦେ। ଦା, ରିଚାର୍ଜ ସରି ଯାଇଛେ। ରିଚାର୍ଜ ସରିଥିଲେ ବି ଦେ। ପଇସା ପତର ଯାହା ରଖିଛୁ ଦେ। ଇଟା ଲେଟ୍ ନା କର, ଦେ। ଇଟା ଗୁଟେ ଭିକ୍ ମାଗବାର କାଁ ତରିକା ଦା? ହେଲା, ତୁଇ ଭିକ୍ ମାଗଲା ଲେଖା ଦିଶୁଛେ ମୁଇଁ। ମୋବାଇଲ ଦେ, ପଇସା ଦେ ନା, କାଣା କରୁଛ ଯେ ତୁମେ? ଦା। ଟକ୍ କରୁଛ ନା? ଇଟା ଦରଉଛ ର। ମୁଇଁ ବି ଆମର ପିଲାମାନକେ ଫୋନ କରୁଛେଁ ରହ। କର ତ, କାହାନି କରୁଛୁ କର। କର, କାହାନି କରୁଛୁ କର। କର, କାହାକେ ବେବି, ତୁଇ ପହଲା ଯା, ବାହାରକେ ଯା। ଫୋନ ମତେ ଡରଉଛେ। ହେଁ। ହ୍ୟାଲୋ। ଚାଲ। ହ୍ୟାଲୋ। ହଁ ଭାଇ, ପିଲାମାନେ ଘେତେଇ ଦେଇଛନ୍, ନିର୍ଘତିଆ ଛାନନୁ ପିଟମୁ ବୋଲୁଛନ୍। ହଁ, ହଁ ଭାଇ, ଯାହା ଦା ରଫା ଯାହା ଅଛେ, ସାମାନ ନେଇକରି ପହଞ୍ଚୁ। ହଁ ଭାଇ, କାଣା? ଧାନ କାଟି ପଲେଇଛୁ। ସବୁ ନେମି ବେ, କାଣା ଭାବୁଛୁ? ହେତାକେ ବି ନେମି ଚାହେଲେ। ହେଁ? ଡାକ, କାହାକେ ଡାକୁଛୁ? ଡାକ ତ ଡାକ। ଦାଦା। ମୋବାଇଲ ଦେଖଉଛେ ମତେ। ଦାଦା, ଭୁଲ ହେଇଗଲା ଦାଦା। କାଣା ଭୁଲ ହେଇଗଲା? ଆଉ ନାଇଁ ଆସୁ ଦା। ଘେସରେଇ ଦେମି ଚାପେଥି। ଦା, ଆଉ ନାଇଁ ଆସୁ। ଶଲା ଘୁନଘୁଟି ମୁଣ୍ଡ। ଆଉ ନାଇଁ ଆସୁ ଦା। ଧର, ଧର। ଦାଦା, ନାଇଁ ପିଟ, ନାଇଁ ପିଟ, ଦାଦା, ନାଇଁ। ନାଇଁ ପିଟ, ନାଇଁ ପିଟ। ମାରି ଦେମି ତାକେ। ଭୁଲ ହେଇଗଲା ଦାଦା, ଆଉ ନାଇଁ ଆସୁ। ହେଁ? ଭୁଲ ହେଇଗଲା ଦାଦା। ଆଉ ଆଇବୁ ନି କି? ମାରିଦେଲେ ରେ। ପଇସା, ପଇସା, ଆଉ ପଇସା ଯାହା ରଖିଛୁ ବହରା ତ ଦେ। ଦେ। ଆଜ୍ଞା, ପଇସାଟା ମୋର ATM ରେ ଥିବା, ବାହାର କରି ନେମି ଦା, ଆର୍ ଦେମି। ଏ ଜୁତା ଜୁତି ଖୋଲ ନା। ଜୁତା ଦା। ଜୁତା ନେବ ନା? ଘଡ଼ିଟା ଦେ, ଘଡ଼ିଟା, ଘଡ଼ିଟା ଦେ, ଘଡ଼ିଟା ଦେ, ଘଡ଼ିଟା ଦେ। ହଁ ଦା। ତୋର ଜୁତା ନେବେ, ଘଡ଼ିଟା ଦେ ପହଲା ଦେ। ଦେ, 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 ଘଡ଼ି ଦେ, ଘଡ଼ି ଦେ। ନିଅ ଦା। ଏ ଚଷମାଟା ଦେ, ଉଣା। ହଁ ଦା। ଉଣା ବେ। ଧର ଦା। ଇବା, ଇଟା କେନ୍ତାଟା ରେ? ଇଏ, ଇ ଭଙ୍ଗା ଟୁଟା ଚଷମା ମାନେ ପିନ୍ଧିକରି କେନ୍ତା ଦେଖିକରି ତାକେ ଦେଖ ତ ସେଟିଂ କରି ଦେଇଥିଲି ଯେ। ଭଲ୍ ଥିଲା ଦା, ଚଲ ବା। ଭାଙ୍ଗିଗଲା। ମୁଇଁ ଏନ୍ତାଟା ବି ଆମେ ଚଲେଇ ଦେମୁ। ର, ଇ ଘଡ଼ିଟା ଟିକେ ପିନ୍ଧସି ର। ଏ ଧର ତ, ଏଇଟା ଟିକେ ଧର। ହଁ, ମନ୍ ଠିକ୍ ଲାଗବା ଆବେ ଘଡ଼ି। ଦା, ମୁଇଁ ପିନ୍ଧେଇ ଦେମି କେ? ହଁ, ପିନ୍ଧେଇ ଦେ, ପିନ୍ଧେଇ ଦେ। ପିନ୍ଧେଇ ଦେ ତ, ପିନ୍ଧେଇ ଦେ। ତୋରଟା ତୁଇ କେନ ଜାନବୁ ନାଇଁ କେଁ? କେନ୍ତା କେନ୍ତା ସେଟିଂ କରିଦେଲି ଗୋଟେ ଏନ୍ତା ଟିକେ। ଏ, ଏଟା ସେ ଆଏ କେଁ ଯେ ସେ ଗାର୍ଡ? ହେଟା ତ। ହଁ ବେ, ଇବେ, ହେ ତ ସେ ତାକେ ଢୁକେଇଛେ ବେ ଜେଲ୍ କେ, ଇ ମା। ପଲଉଁ, ପଲଉଁ। ସତେ ବେ, ଇ ପୁରା ଧୁମ୍ ପିଟସି ବେ ପୁରା। ବାବୁ, ହଁ ଆଜ୍ଞା। ଏଟା କିଏ ଥିଲେ? ଆଜ୍ଞା, ଆମକୁ ଡରଉଥିଲେ ଆଜ୍ଞା, ଆର୍ ଆମର୍ ନୁ ମୋବାଇଲ ଫୋନ ଲୁଟି ନେଇଗଲେ। ଯେ ତମେ କାହିଁ ଆଇଛ ଜାଗା ନିକେ? ଆଜ୍ଞା, ବୁଲି ଯାଇଥିଲୁ ଆଜ୍ଞା। ଏ ତମର୍ ମାନକର୍ ଲାଗି, ତମେ କେତେଲେ ଧରବେ ହେ ଚୋର୍ ମାନେ, ବଦନାମ ହେବ ତମେ, ହଁ। ଇ ଗାଁ ବି ହେବା, ଇ ଜାଗା ବି ହେବା, ଆଉ ଆମେ ମାନେ ସିକ୍ୟୁରିଟି ଗାର୍ଡ ବାଲେ ବି ହେମୁ। ଯେ ଆଜ୍ଞା, ଆମେ ନାଇଁ ଜାନତେ ଆଜ୍ଞା। ପଲେଇ ଆଇଲୁ ଆଜ୍ଞା, ହେଇ ବାଟୁ ଘୁଚଲା ବେଲେ ଟିକେ ବଇ ନେଇଥିଲୁ ଆଜ୍ଞା, ଆସିକରି ହେଇ କେନ୍ତି ଡର। ବସଲ ଯେ ଠିକ୍ କଲ ଯେ, ଛିନା ଜାଗାରେ କାନି ବସୁଛ? ଲୋକ୍ ମାନେ ଯେନେ ଚଲା ବୁଲା କରୁଛନ୍, ସେନେ ବସବ ବେଲେ କାନ ଯେ ହେବା? ନାଇଁ ଆଜ୍ଞା, ଟିକେ ସାଉଣ୍ଡ ବେଶୀ ହେଇଛେ ତାର ପାଖେ ତ। ହଏ ବାବୁ, ଇ ଯେନ୍ ଜଙ୍ଗଲରେ ଇ ପିଲାମାନେ ଥିଲା ବୋଲିକରି ମୁଇଁ ଆଇଲି, ହେଁ, ଆସଲି। ଇ ତାକର୍ ସାଙ୍ଗେ ସିନା ମୁଇଁ ଲଢ଼ି ପାରମି। ହେ ଜଙ୍ଗଲ ଭିତରେ ଏନ୍ତା ଯଦି ଭେଟ୍ ହେବ ଦୁଇ ପଟ, ବାଘ ଭାଲୁ ଆଇଲେ ମୁଇଁ ତାକର୍ ସାଙ୍ଗେ ଲଢ଼ି ପାରମି କେଁ? ହଁ ଦା, ହଁ। ହେଁ? ତମେ ଯେନ୍ ଛିନା ବାଟେ ଯାଉଛ, ଛିନା ଜାଗା ଥି ଭେଟ୍ ଘାଟ ହଉଛ, ଇଆଡୁ ନାଇଁ ତ ସିଆଡୁ ତମର ଅସୁବିଧା ତମର ହେବା ହିଁ ହେବା। ତମେ ବୁଲ, ମନା ନାଇଁନ, ପବ୍ଲିକ ପ୍ଲେସ୍ ଥି ବୁଲ ତମେ। ହଁ। ପବ୍ଲିକ ପ୍ଲେସ୍‌ରେ ବୁଲ ଆରାମ ସେ। କିଏ ତମକୁ କହତ ନାଇଁ। ଆର୍ ଛିନା ଜାଗାରେ ଯିଏ ହେଲେ ବି କହେବା, ଘରର୍ ଲୋକ୍ ସବ୍ ବଦନାମ ହେବେ। ସେ ଜାଗା ବି ବଦନାମ ହେବା, ଗାଁ ବି ବଦନାମ ହେବା, ତମେ ମାନେ ବି ହେବ, ସଭେ ବଦନାମ ହେବ। ହଁ ଆଜ୍ଞା, ଠିକ୍ କହୁଛନ୍ ଆଜ୍ଞା। ବେଲେ ଏଛେନ୍ ପୁରା କଲେ କଲେ ଘରକେ ଯିବ। ହଁ। କେନ୍ସି ନି ଛିନା ଜାଗାରେ ଠିଆ ନି ହେବ ତମେ। ହଁ ଆଜ୍ଞା। ଆର୍ ଯେନ୍‌କେ ଯିବ ଆଏବ, ଘରର୍ ଲୋକକୁ କହିକରି ଯିବ ଆଏବ। ଯେ ଅସୁବିଧା ବେଲେ ତମକର୍ ଜାଗାନ୍‌କେ ପହଞ୍ଚି ପାରବେ ସେମାନେ। ହଁ ଆଜ୍ଞା, ହଁ। ବୁଝଲୁ ନନି? ହଁ ଆଜ୍ଞା। ଆଜ୍ଞା। ହଁ। ନେକ୍ସଟ ଟାଇମ୍ ଆଜ୍ଞା, ଆମେ କେନ୍ସି ଡାଇକ୍ ଆଡ଼େ ନାଇଁ ଯାଉଁ। ହଁ। ହେ ଆଡ଼େ ଲୁଟା ମରା କରୁଛନ୍ ଆଜ୍ଞା। ହଁ। ଆଉ ଏନ୍ତା ଛିନା ଜାଗାରେ ବି ନାଇଁ ବସୁ ଆଜ୍ଞା। ହଁ। ଲୁଟା ମରା କରୁଛନ୍ ଆଜ୍ଞା। ହଁ। ଆଉ ଆଜ୍ଞା, ଇ ଜାଗା ମାନକେ ତ ଆଜ୍ଞା ରିସ୍କ ହେ। ବେଲେ କାଣା କହୁଥିଲି ଆଜ୍ଞା? ହଁ। ଇ ହୋଟେଲ ଥି ଗଲେ ଚଲବା? ନନି, ଇଟାକେ ବୁଝା। କୁକୁରର ଲେଞ୍ଜ ଯେନ୍ତା କିନି ଛାଟ୍ ନି ହୁଏ, ହେନ୍ତା ତୁଇ।